ହାଏ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର, ଗୁଡ୍ ଇଭିନିଂ। ଇଟା କିନି ଆମେ ନାନୀ ବୁହେନ୍ ଆଉ ଆମର୍ ସିପ୍ ଆର୍ ରୋଶନୀ କିରି ଇଟା ଆମେ କିନି ବାହାରକେ ଟିକେ ବାହାରିଲୁ, ଭୁବନେଶ୍ୱରର ନଜାରା ଟିକେ ଦେଖାବାର୍ କେ। ଆର୍ ଘର୍ ଭିତରେ ରହି ରହି ନା ପୁରା ବୋର୍ ଲାଗି ଯାଉଥିଲା, ତ ସେଥିର୍ ଲାଗି। ଆର୍ ରୋଶନୀ ଇଟା ଦେଖ ମୁହଁ ଧୁଉଛେ, ତ ମୁଇଁ ପଚରୁଛେଁ, "କାଁ କରୁଛୁ ଝିଅ?" କହୁଛେଁ, କହିଲି ଯେ ମୁହଁ ଧୁଉଛେଁ ମା କହେଲା। ଆଉ ଏତେ ବଢ଼ିଆ ପୁରା ହାବା ମାରୁଥିଲା ଯେ ମସ୍ତ ଲାଗୁଥିଲା ପୁରା, ବହୁତ ବଢ଼ିଆ ଲାଗୁଥିଲା। ଆଉ ଦେଖ କେତେ ସୁନ୍ଦର ପୁରା ସାଇଡ୍ ଘରର୍ ଲୁକେ ପୁରା ବଗାନ କରିଦେଇଛନ୍ ଛାତ୍ ଉପରେ, କେତେ ସୁନ୍ଦର ପୁରା ବଢ଼ିଆ ବଢ଼ିଆ ଜିନିଷ, ଖାଇବାର୍ ଜିନିଷ ବି ଲଗେଇ ଦେଇଛନ୍। ତ ଇଟା ଆମେ ଉପରକେ ଆସିକିରି ଇଟା ଟିକେ କଥାବାର୍ତ୍ତା ହଉଛୁଁ ଆଉ ହାବା ପବନ ଟିକେ ଖାଉଛୁଁ। ଆଉ ଇଟା କିନି ମୁଇଁ ଏକ୍ଚୁଆଲି ମୋର୍ ନାନୀର ଦିହି ଖରାପ ହେଇଛେ ବେଲେ ଆମେ ଭୁବନେଶ୍ୱର ଟ୍ରିଟମେଣ୍ଟ କରବାର୍ କେ ଯାଇଛୁଁ। ତ ମୋର୍ ନାନୀର ଜେଠେନ୍ ଘରେ ଇନୁ ରହେସନ୍, ତାଙ୍କର୍ ଘର୍, ତ ଆମେ ଆସିଛୁଁ ଇନିକେ। ତ ମୁଇଁ ବି ଇନୁ ରହିଗଲି ନ 5-6 ଦିନ। ତ ଇଟା ମୁଇଁ ବି ଦେଖ, ଇଟା ସନ୍ଧ୍ୟାରେ ଇଟା ଆସିଛେଁ ଉପରକେ ଆଉ ମୁହଁ ମୁହାଁ ଟିକେ ଧୁଉଛେଁ। ଆଉ ପୁରା ମସ୍ତ ଭିଉ ଲାଗୁଛେ, ସୁନ୍ଦର ଲାଗୁଛେ। ରୋଶନୀ ସବୁଆଡ଼େ ହାତ ଦେଖେଇ ଦେଖେଇ କିରି କହୁଛେ। ତ ହେନ୍ତା କଥା। ମୁଇଁ ଇଟା ଟିକେ ମୁହଁ ଟିକେ ଧୁଇଦେଲି, ଏବେ ଟିକେ ଫ୍ରେଶ୍ ହେଇଯିମା। ଆରୁ ମୋର୍ ଚୁଟି ଦେଖ, ପୁରା ସବୁ ଉପୁଡ଼ି ଯାଉଛେ, କେନ୍ତା ଅବସ୍ଥା ହେଇଗଲାନ, ଟିକେ ବି ଚୁଟି ନାଇନ। ଆଗଲି କେତେ ଚୁଟି ଥିଲା, ଇହାଦେ ବିଲକୁଲ ବିଲକୁଲ ନାଇନ। ମୁଇଁ ଇଟା ଟିକେ ସଜେଇ ହେଇଦେଲି, ନାଇଟି ପିନ୍ଧିଛେଁ ମୁଇଁ। ଆରୁ କେନିକେ ଯିମି କହ, ଘରେ ତ ଅଛେଁ ସବୁବେଲେ, ସେଥିର୍ଲାଗି ଆଉ କିଛି ନାଇଁ, ମାନେ ଶାଢ଼ୀ କି ଡ୍ରେସ୍ ନାଇଁ ପିନ୍ଧିନ। ଦେଖ। ସିପ୍ ସିଆଡ଼େ ଅଛେ। ଭାଉଜ, ନାନୀ ଇନୁ ବସିକିରି କଥାବାର୍ତ୍ତା ହଉଛନ୍। ଦେ। ମୁଇଁ କେତେ ଧରମି? ଧୀରେ ଧୀରେ ଚାଲ୍, ଧୀରେ ଧୀରେ ଚାଲ୍। ଇଟା ତଲକେ ପଲେଇ ଆସ୍ଲୁ ଆଉ ମିସ୍କି, ରୋଶନୀ, ସିଲି ସମସ୍ତେ ଇଟା କିନି ନାଚ ଗୀତ କରୁଛନ୍ ବେଲେ ମୁଇଁ ଇଟା ମୋର୍ ଭିଡିଓ ଟିକେ ବନେଇ ଦଉଛେଁ। ଆଉ ଏନ୍ତା ହେଇକିରି କିନି ଛୁଆମାନକର୍ ସାଙ୍ଗେ ମୋର୍ ଟାଇମ୍ ପଲେଇ ଗଲା, ପୁରା 5-6 ଦିନଟେ ରହିଗଲି, ଜାନି ନାଇଁ ପାରଲି। ଆଉ ବାକି ଯେନ୍ ଦିନ ମୁଇଁ ଆସ୍ଲି, ସେ ଦିନ ଟିକେ ବହୁତ ଦୁଃଖ ଲାଗଲା, ମୋର୍ ନାନୀକେ ଛାଡ଼ିକିରି ଆସ୍ଲି ଆଉ ଏକା ସାଙ୍ଗେ ଥିଲୁ ତ ସେଥିର୍ ଲାଗି। ରାନୀ, କାଁ କରୁଛ ତମେ? ମିସ୍କି ରାନୀ, ତମେ କାଁ କରୁଛ? ଗଗ କରୁଛ? ଗାଡ଼ି ଚଲଉଛ? ଏଟା ପରେ ଗଗ ଗାଡ଼ି। ମିସ୍କି ରାନୀ। ଇ ବୁଆ, ପୁରା ଡରି ଯିବୁ ତାର୍ ଆଁଖ୍ ଦୁଇଟାକେ ଦେଖିକିରି। ଦେଖା ନ ଇଆଡ଼େ ଟିକେ, ହେଁ? ଖତରନାକ। ରୋଶନୀକେ ଦେଖ, ଟେଡି ଧରିଛେ। କାଣା ଧରିଛୁ ଝିଅ? ଟେଡି। ସିଲିକେ ଦେଖ। ଇଆଡ଼େ ରୁଷେଇ ଚାଲୁଛେ। ହଁ, କହ ତ। ସିନସନ୍ ବେଲେ କାଣା? ଝିଅ, ଇଟା କାଣା? ସିନସନ୍ ବେଲେ କାଣା? ସେ ଯୋଉ କାର୍ଟୁନରେ ନାଁ ଅଛି, ତାର ନାଁ ସିନସନ୍। ଓହୋ। ସେମାନେ ଜାଣିଛନ୍ତି, ତମେ ଜାଣିନ? ମୁଁ ବି ଜାଣିନଥିଲି। ହଁ। ମୁଁ କହୁଛି, ମମି, ସେ ତ ଦୋକାନରେ ଗଲା ବେଳକୁ ସେଦିନ କହିଲା, "ମମି, ସିନସନ୍ ନବା।" ସିନସନ୍ କିଏ? ହଁ। ସିନସନ୍ ନବା, ସିନସନ୍। ମୁଁ ସେତେବେଳେ ଖୋଜୁଛି, ସେଠି ଯୋଉ ଲୋକ ଅଛି, ମୁଁ କହିଲି, ହିନସନ୍ ହଉଛି। ଘର ଗୋଟେ ଯୋଡ଼ା ଚାଲ। ମୁଁ କହିଲି, ନାଇଁ ମା, ଏଇଟା ଦେଖ, ଏଟା ସବୁ ସବଜି ପତର ପଡ଼ିଛେ। ଏ ମାଗୋ, ପାନି ବି ପଡ଼ିଛେ। ଏଇଟା ପିଆଜ ଭଜା ହଉଛେ। ଘାଟି ଦେଲି ଟିକେ। ତମେ ଏଠି କିଚେନ ହେଇଗଲା, ବଢିଆ। ସେଠି କିଚେନରେ ସେଇଠି ଚୁଲା ନେଇଗଲା, ବଢିଆ। ହେଇଯିବ ଯେ।